ଜୟ ହିନ୍ଦ। ଆଜି ଆସ ଆମେ ପଢ଼ମା ଟେନ୍ସର 2 ନମ୍ବର ଭିଡିଓସ୍, ଯେନ୍ଟା କି ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍। ଆଉ ଗୁଟେ ଭିଡିଓରେ ପଢ଼ା ହେଇଥିଲା ପ୍ରେଜେଣ୍ଟ ଇନଡେଫିନେଟ୍ ଟେନ୍ସ। ତ ଇଥି ଆମେ ପଢ଼ମା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ। ତ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ କେନ୍ତା ଥିସି? ଯେନ୍ଟା କାମ ଚାଲୁଥିସି, ଯେନ୍ଟା କାମ ଚାଲୁଥିସି। ଦେଖ, ମୁଇଁ ତୁମକେ କାଁ କରୁଛେଁ ଆଜ୍ଞା, ବର୍ତ୍ତମାନ ପଢ଼ଉଛେଁ। ତ ଯେନ୍ ପଢ଼ାବାଟା ଚାଲୁଛେ କି ନି, ଏନ୍ତା ଏନ୍ତା ରନିଂ ହଉଛେ କି ନି, ତ ରନିଂ କେନ୍ତା ଚାଲୁଛେ ନି ସେ, ମୁଇଁ ତୁମକେ କହୁଛେଁ। ତ ଦେଖ, ସେ କାମ କରୁଛେ, ସେ ନାଚୁଛେ, ସେ କ୍ରିକେଟ ଖେଲୁଛେ, ଆମେ ମାନେ କ୍ରିକେଟ ଖେଲୁଛୁଁ, ସେମାନେ ଦେଖୁଛନ୍, ଏନ୍ତାଟା ସବୁ କାଣା? କଣ୍ଟିନ୍ୟୁଅସ୍, ମାନେ କାମଟା ଚାଲୁଛେ। ମେନ୍ ଭର୍ବ ସାଙ୍ଗେ କାମଟା ଚାଲୁଛେ, ମାନେ କାମଟା ଚାଲୁଥିବା। ତ ଦେଖ, ପହଲା ରୁଲ ଦେଖ, ରୁଲଟେ ପହଲା ଦେଖ, ଅଫର୍ମେଟିଭ। ଆମେ ଜାଣିଛୁ ସବୁଥିରେ ଅଫର୍ମେଟିଭ, ନେଗେଟିଭ, ଇଣ୍ଟରଗେଟିଭ ଆମେ ପଢୁଛୁଁ। ତ ଦେଖ, ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ଗୁଟେ ଅଫର୍ମେଟିଭ। ତ ପହଲା ଅଫର୍ମେଟିଭରେ କାଣା ହେସି? ପହଲା ସବଜେକ୍ଟ ଥିସି। ସବଜେକ୍ଟ ବୋଲେ ଟେନ୍ସର ଯେନ୍ ହିରୋ ଥିବା, ସେ ହଉଛେ subject. Subject plus is, am, are, is, am, are ଭିତରୁ ତିନିଟା ଭିତରୁ ଗୁଟେ ଲଗାବ। ତାପରେ ପ୍ଲସ୍ ଭର୍ବର ଫାର୍ଷ୍ଟ ଫର୍ମ, ଭର୍ବର first form plus ing plus objective. ଭର୍ବର ଫାର୍ଷ୍ଟ ଫର୍ମ ଲଗାବ, ପ୍ଲସ୍ ing ଲଗାବ, ପ୍ଲସ୍ ଅବଜେକ୍ଟିଭ। ତୁମେ ଇନେ କନଫ୍ୟୁଜ ହେଇଯିବ, ଭର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ing। ଦେଖ, ଇଟା ଗୋ ହେଲା କାଣା? ଗୋ ହେଲା ଫାର୍ଷ୍ଟ ଫର୍ମ, ୱେଣ୍ଟ ହେଲା ସେକେଣ୍ଡ ଫର୍ମ, ଆର୍ ଗନ୍ ହେଲା ଥାର୍ଡ ଫର୍ମ। ତ ଦେଖ, ଫାର୍ଷ୍ଟ ଫର୍ମ ମାନେ କହୁଛି ଯେ ଭର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ing। ବୋଲେ ଇନେ ଯେନ୍ଟା ଥିବା is, am, ଆର୍ କିନି, is, M, ଆର୍ ପ୍ଲସ୍ ଭର୍ବର ଫାର୍ଷ୍ଟ ଫର୍ମ, ସେ ଇଟା ଫାର୍ଷ୍ଟ ଫର୍ମ ହେଲା କିନି, ତ ଇଟା ଗୋ ହେଲା ଫାର୍ଷ୍ଟ ଫର୍ମ, ତ ing କରିଦେବ, ବାସ୍ ହେଇଗଲା। ତ ଦେଖ, ଗୋ ହଉଛେ ଫାର୍ଷ୍ଟ ଫର୍ମ ପ୍ଲସ୍ ing, ତ ଗୋଇଂ, ପ୍ଲେଇଂ, ସବୁ ଏନ୍ତା। ଇଟା ହେଇଗଲା, ତାର ମାନେ ହଉଛେ ଇଟା ଭର୍ବର ଫାର୍ଷ୍ଟ ଫର୍ମ, ଗୋ ହେଲା ଫାର୍ଷ୍ଟ ଫର୍ମ ପ୍ଲସ୍ ing, ing ବୋଲେ ଗୋଇଂ, ing ତ ଲଗାବ, ତ ଗୋଇଂ, ଇଟା ହେଲା, ସେଟା ଇଟା ଲାଗବା, ଆର୍ ଲାଷ୍ଟକେ ଅବଜେକ୍ଟିଭ। ତ ଦେଖ, ରୁଲ ଦେଖ, ରୁଲ ନମ୍ବର 1 ଗୁଟେ ଦେଖ, ଏଇ ରୁଲ ଗୁଟେ ରୁଲ ଜାନଲେ ତୁମେ ଆରାମସେ ଜାନିଯିବ। ତ ଗୁଟେ ରୁଲ କହୁଛେ, ଭଲସେ ଧ୍ୟାନ ଦେଇକି ଶୁନ। ତ ଥାର୍ଡ ପର୍ସନ ସିଙ୍ଗୁଲାର ସାଙ୍ଗେ ଲଗାବ is, third person singular ସାଙ୍ଗେ ଲଗାବ is. Is car ସାଙ୍ଗେ ଲଗାବ? ଥାର୍ଡ ପର୍ସନ ସିଙ୍ଗୁଲାର ସାଙ୍ଗେ is ଲଗାବ। ୟାନି ଥାର୍ଡ ପର୍ସନ ଏକ ବଚନ ଯେନ୍ଟା ଥିସି, ହି, ସି, ରାମ, ଇ ମାନଙ୍କର ସାଙ୍ଗେ ସବୁ ଲଗାବ is. ଆର୍ first person singular, first person singular କିଏ? ଫାର୍ଷ୍ଟ ପର୍ସନ ଏକ ବଚନ କିଏ? ଆଇ। ତ ଆଇ ସାଙ୍ଗେ କାଣା ଲଗାବ? ଆଇ ସାଙ୍ଗେ ଏମ୍ ଲଗାବ। ଫାର୍ଷ୍ଟ ପର୍ସନ ସିଙ୍ଗୁଲାର ୟାନି ଆଇ, ଆଇ ସାଙ୍ଗେ ଏମ୍ ଲଗାବ, ଆର୍ ଥାର୍ଡ ପର୍ସନ ସିଙ୍ଗୁଲାର ସାଙ୍ଗେ is ଲଗାବ, ଆର୍ ବାକି ସବଜେକ୍ଟ ସାଙ୍ଗେ, ଆର୍ ଯେତେ ବାକି ସବୁ ରହିଗଲେ, ବାକି ସବଜେକ୍ଟ ସାଙ୍ଗେ ତୁମେ ଲଗାବ, କାଣା ଲଗାବ? ଆର୍ ଲଗାବ। ବାକି ସବଜେକ୍ଟ ସାଙ୍ଗେ ତୁମେ ସବୁ ଆର୍ ଲଗାବ। ତ ଅଫର୍ମେଟିଭ ରୁଲ ଜାନଲ, ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ଅଫର୍ମେଟିଭ ରୁଲ ଜାନଲ। ପହଲା subject plus is, am, are ଭିତରୁ is ଲଗାମି ଥାର୍ଡ ପର୍ସନ, ଏମ୍ ଲଗାମି ଫାର୍ଷ୍ଟ ପର୍ସନ, ଇଟା ସିଙ୍ଗୁଲାର। ତ ଇ ରୁଲକେ ଟିକେ ଦେଖିଦେବ, ଇ ରୁଲକେ ଦେଖିଦେଲେ ଆରାମସେ ତୁମେ ଜାନି ପାରବ। ତାର ଭର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ing, ଇଟା ସବୁ, ତାରପରେ ଲାଷ୍ଟ ଅବଜେକ୍ଟିଭ ପାର୍ଟରେ ଏନ୍ତା ବନବା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ। ତ ଆମେ ମୁରୁଖ ହିସାବେ ବି ଜାନମା, ଟେନ୍ସ ହିସାବେ ବି ଜାନମା, ମାନେ ରୁଲ ହିସାବେ ବି ଜାନମା। ତ ଦେଖ, ଇ ରୁଲ ଆରାମସେ, ଆଶା କରୁଛେଁ ଇ ରୁଲଟା ବୁଝି ପାରିଥିବ। ତ ଏଇ ଦେଖ, ଆସ ଏଇନେ କେତେଟା ସେଣ୍ଟେନ୍ସ। ଏବେ ଆସ ଦେଖମା, ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ଅଫର୍ମେଟିଭ ରୁଲ ହିସାବେ ଚାରଟା ଆମେ ଦେଖମା। ତ ଦେଖ, ତୁଲା ଘରକେ ଯାଉଛେ, ମାନେ ଆକ୍ସନଟା ଚାଲୁଛେ କି ନି, ଏନ୍ତା ଏନ୍ତା, ତୁଲା ଘରକେ ଯାଉଛେ, ଏନ୍ତା ଏନ୍ତା, ମାନେ ତୁଲା ଘରକେ ଯାଉଛେ। ତ କାଁ କରମା? ପହଲା ସବଜେକ୍ଟ। ତ ସବଜେକ୍ଟ ହେଲା କାଣା? S ହେଲା ସବଜେକ୍ଟ, ତୁଲା ସବଜେକ୍ଟ, S ବୋଲେ ସବଜେକ୍ଟ କି ନି, S ହେଲା ନାଇଁ, ତୁଲା ସବଜେକ୍ଟ। ତ ତୁଲା ସବଜେକ୍ଟ, ଘରକେ ଯାଉଛେ, ତ କେନକେ ଯାଉଛେ? ଘରକେ ଯାଉଛେ। ତ କିଛି ନାଇଁ, ସବଜେକ୍ଟ ହେଲା କାଣା? ତୁଲା। ତ କିଛି ନାଇଁ, ତୁଲା। ତାପରେ କାଣା ଲଗାମି? Is, M, ଆର୍ ଭିତରୁ କାଣା ଲଗାମି? ତୁଲା ହଉଛେ କାଣା? ଥାର୍ଡ ପର୍ସନ ସିଙ୍ଗୁଲାର, ତ କାଣା ଲଗାମି? Is ଲଗାମି। ତୁଲା is, ତାପରେ is ଲଗାନି, ତାପରେ ଘରକେ ଯାଉଛେ, ଇନେ ଯିବାଟା ତାର କାମ, ତ ଯାଉଛେ ଗୋ, ଗୋ ବୋଲେ ଯିବା କି ନି? ତ ଯାଉଛେ ବୋଲେ ଗୋ, ତ ଗୋର ସାଙ୍ଗେ ing, ଭର୍ବର ଫାର୍ଷ୍ଟ ଫର୍ମ, ମାନେ ଗୋ ଲେଖିନି ପ୍ଲସ୍ ing ବୋଲେ ଗୋଇଂ। ତୁଲା is going କେନକେ? ଘରକେ। Tula is going home, ମାନେ ତୁଲା ଘରକେ ଯାଉଛେ ଆରାମସେ। ତାପରେ ଦେଖ 2 ନମ୍ବର, ବିଜୟ ଖେଲୁଛେ। କିଛି କଥା ନାଇଁ ସେ, ସବଜେକ୍ଟ କାଣା? ବିଜୟ। ତ ସବଜେକ୍ଟ ଲେଖିଦେଲି ବିଜୟ, କାଣା ଲଗାମି? Is, M, ଆର୍ ଭିତରୁ କାଣା ଲଗାମି? Is, Bijay is କାଣା? ପ୍ଲେଇଂ, ପ୍ଲେ, ଖେଲବାରଟା ହଉଛେ ପ୍ଲେ, ପ୍ଲସ୍ ing ଲଗାମି, ପ୍ଲେଇଂ। ତ Bijay is playing, ସରଲା। ତାପରେ ରାହୁଲ ନାଚୁଛେ, ରାହୁଲ ହେଲା ସବଜେକ୍ଟ, ତ କିଛି ନାଇଁ, ଦେଖ, Rahul is dancing, is ଲଗାନି ଥାର୍ଡ ପର୍ସନ କିନି, ତ ଡ୍ୟାନ୍ସ ହେଲା କାଣା? ଭର୍ବର ଫାର୍ଷ୍ଟ ଫର୍ମ ଡ୍ୟାନ୍ସ, ତ ଡ୍ୟାନ୍ସିଂ ଲଗେଇଦେଲେ ing, ତ ଡ୍ୟାନ୍ସିଂ ହେଇଗଲା କାଣା? ରାହୁଲ ନାଚୁଛେ। ତାପରେ ମୁଇଁ କ୍ରିକେଟ ଖେଲୁଛେଁ। ଆଇ, ତାପରେ କାଣା ଲଗାମି? ଆଇ ସାଙ୍ଗେ କାଣା ଲଗାମି? ଏମ୍ ଲଗାମି। କାଏଁଥିର୍ ଲାଗି? ଆଇ ହଉଛେ, ଆମେ ଜାନିଛୁ ଯେ ଫାର୍ଷ୍ଟ ପର୍ସନ ସିଙ୍ଗୁଲାର ସାଙ୍ଗେ, ଆଇ ସାଙ୍ଗେ କାଣା ଲାଗ୍ସି? ଏମ୍ ଲାଗ୍ସି। ତ I M, ଇଟା ଲଗାନି, ଏମ୍ ଲଗାନି, ତାପରେ ଭର୍ବର ଫାର୍ଷ୍ଟ ଫର୍ମ। ମୁଇଁ କ୍ରିକେଟ ଖେଲୁଛେଁ, ଖେଲବାଟା ହଉଛେ ପ୍ଲେ, ତ ପ୍ଲେ, ପ୍ଲେ ପ୍ଲସ୍ ଆଇଏନଜି। ଭର୍ବର ଫାର୍ଷ୍ଟ ଫର୍ମ ହେଲା ପ୍ଲେ ପ୍ଲସ୍ ଆଇଏନଜି। ତ I playing, I am playing cricket। କାଣା? କ୍ରିକେଟ, ଲାଷ୍ଟ ପାର୍ଟ ଅବଜେକ୍ଟିଭ। ତ କାଣା ଖେଲୁଛେ ବିଜିଟା? କ୍ରିକେଟ ଖେଲୁଛେ। ବ୍ୟାସ୍, ହେଇଗଲା। ତାପରେ ଆମେ ନାଚୁଛୁଁ, ଆମେ ନାଚିଛୁଁ। ଧର ଆର୍ ଗୁଟେ ସେଣ୍ଟେନ୍ସ, ଆମେ ନାଚିଛୁଁ। We are dancing। We ଲଗାଲା, we ସାଙ୍ଗେ କାଣା ଲାଗାମା? ଆର୍। ବାକି ସବକର୍ ସାଙ୍ଗେ ଆର୍ ଲାଗ୍ସି କି ନି? ତ we are, ଇଟା ଲାଗ୍ସି ଥାର୍ଡ ପର୍ସନ ସିଙ୍ଗୁଲାର, ଇଟା ଲାଗ୍ସି ଫାର୍ଷ୍ଟ ପର୍ସନ ସିଙ୍ଗୁଲାର, ଆର୍ ସବକର୍ ସାଙ୍ଗେ ଆର୍। ତ we are dancing। Dance ହେଲା କାଣା? ଡ୍ୟାନ୍ସ ହେଲା ପହେଲା, ତ ଡ୍ୟାନ୍ସିଂ ସରଲା, ତ you are dancing। ତ ତୁମେ ଏନ୍ତା ହିସାବେ ବନେଇ ପାରବ, କିଛି ନାଇଁ, ଇ ରୁଲକେ ରଖିଦେବ, ଆରାମସେ ତୁମେ ଜାନି ପାରବ। ତ ଏବେ ଆମେ ଆସ ଦେଖମା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ନେଗେଟିଭ ସେଣ୍ଟେନ୍ସ ଆମେ ଦେଖମା। ଅଫର୍ମେଟିଭ ଦେଖିଥିନା, ଏଇ ନେଗେଟିଭ ଦେଖମା। ତ ନେଗେଟିଭରେ କାଣା ହଉଛେ? ତ ନେଗେଟିଭର ରୁଲ ହଉଛେ, ପହେଲା ସବଜେକ୍ଟ ରହେବା, subject plus is, am, are। ଆମେ ଜାନିଛୁ is car ସାଙ୍ଗେ ଲାଗ୍ସି, ଏମ୍ କାର ସାଙ୍ଗେ ଲାଗ୍ସି, ଆର୍ କାର ସାଙ୍ଗେ ଲାଗ୍ସି, ଆମେ ଜାନିଛୁ। ପ୍ଲସ୍, ତାପରେ not ଲଗାମା, ତାପରେ ପ୍ଲସ୍ ଭର୍ବର ଫାର୍ଷ୍ଟ ଫର୍ମ ଲଗାମା, ପ୍ଲସ୍ ଆଇଏନଜି, ମାନେ ଭର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ଆଇଏନଜି ବୋଇଲେ ଫାର୍ଷ୍ଟ ଫର୍ମ ଥି ଆଇଏନଜି ଆମେ ଲଗାମା, ଆର୍ ପ୍ଲସ୍ ଅବଜେକ୍ଟିଭ। ଲାଷ୍ଟ ପାର୍ଟ ଯେନ୍ଟା ବଞ୍ଚି ଯିବା, ସେଟା ହଉଛେ ଅବଜେକ୍ଟିଭ। ତାପରେ ଦେଖ, ତୁଲା ଘରକେ ନାଇଁ ଯିବାର। ତ ଗୁଟେ ନେଗେଟିଭ ସେଣ୍ଟେନ୍ସ, ତ ଅଫର୍ମେଟିଭ ସେଣ୍ଟେନ୍ସ କେନ୍ତା ଥିଲା? ତୁଲା ଘରକେ ଯାଉଛେ, ଆକ୍ସନ ସାଙ୍ଗେ କାମ କରୁଥିଲା। ତ କହୁଛେ ଯେ ତୁଲା ଘରକେ ନାଇଁ ଯିବାର, ତ କେନ୍ତା କର୍ମା? ତ ସବଜେକ୍ଟ କାଣା? ତୁଲା। ତ ଘରକେ ନାଇଁ ଯିବାର, ତ କେନ୍ତା କର୍ମା? ସବଜେକ୍ଟ ହେଲା ତୁଲା, ତ ସବଜେକ୍ଟ ପହେଲା ପକ ତୁଲା, ତୁଲା। ତାପରେ is, M, ଆର୍ କାହାକେ ଲଗାମି? Is, M, ଆର୍ କାହାକେ ଲଗାମି? ତୁଲା ହଉଛେ ଥାର୍ଡ ପର୍ସନ ସିଙ୍ଗୁଲାର, ତ is କେ ଲଗାମି। ତୁଲା is, ତୁଲା is, ତାପରେ not, is not, Tula is not, ତାପରେ ଭର୍ବର ଫାର୍ଷ୍ଟ ଫର୍ମ। ଭର୍ବର ଫାର୍ଷ୍ଟ ଫର୍ମ କାଣା? ଯିବାରଟା ହଉଛେ ତାର କାମ କିନି, ତ ଭର୍ବର ଫାର୍ଷ୍ଟ ଫର୍ମ କାଣା? ତୁଲା is not ଗୋ। ଗୋ ହେଲା କାଣା? ମାନେ ଭର୍ବର ଫାର୍ଷ୍ଟ ଫର୍ମ ହେଲା, ପ୍ଲସ୍ ଆଇଏନଜି, ଆଇଏନଜି ହେଲା, ତାପରେ ଅବଜେକ୍ଟିଭ ତାର କାଣା? ଘର। ତ ତୁଲା is not going home, ମାନେ ତୁଲା ଘରକେ ନାଇଁ ଯିବାର, ସରଲା। ତାପରେ ବିଜେ ନାଇଁ ଖେଲବାର, ବିଜେ ନି ଖେଲବାର, ନାଇଁ, ନାଇଁ, ବିଜେ ନି ଖେଲବାର। ତ ବିଜେ ନି ଖେଲବାର ମାନେ କାଣା? ସବଜେକ୍ଟ କାଣା? ବିଜେ। ତ ପହଲା ସବଜେକ୍ଟ ତ ବିଜେ, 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 is, M, ଆର୍ ଭିତରୁ କାହାକେ ଲଗାମି? Is କେ ଲଗାମି। କାଁ ଯେ ବିଜେ ହଉଛେ ଥାର୍ଡ ପର୍ସନ ସିଙ୍ଗୁଲାର। ତ ବିଜେ is, ତାପରେ not, is not, ଭର୍ବର ଫାର୍ଷ୍ଟ ଫର୍ମ, ଖେଲବାରଟା ହଉଛେ ତାଟା କିନି। ତ ଖେଲବାରଟା କାଣା ବୋଲସନ୍? ପ୍ଲେ। ତ ଖେଲବାରଟା କାଣା ବୋଲସନ୍? ପ୍ଲେ। ତ ପ୍ଲେ ସାଙ୍ଗେ କାଣା ଲଗାମି? ଆଇଏନଜି। ତ ପ୍ଲେ ସାଙ୍ଗେ ଆଇଏନଜି ଲଗାନି, ଅବଜେକ୍ଟିଭ, ଅବଜେକ୍ଟିଭ କିଛି ନାଇଁ ନ। ବିଜେ is not playing, ସରଲା, ବିଜେ ନାଇଁ ଖେଲବାର। ତାପରେ ମୁଇଁ କ୍ରିକେଟ ନାଇଁ ଖେଲବାର, ବୋଇଲେ ମୁଇଁ କ୍ରିକେଟ ନାଇଁ ଖେଲବାର। ତ କେନ୍ତା ବନାମି? ମୁଇଁ କ୍ରିକେଟ ନାଇଁ ଖେଲବାର। ସରି, ଇଟା 3 ନମ୍ବର ଥାନି ନା, ଦେଖ, 3 ନମ୍ବର। ତ ଆମେ ନାଇଁ ନାଚବାର, ଆମେ ନି ନାଚବାର। ତ ଆମେ ହଉଛେ we, we, we ସାଙ୍ଗେ କାଣା ଲଗାମି? Is ଲଗାମି କି ଏମ୍ ଲଗାମି କି ଆର୍ ଲଗାମି? ଆର୍ ଲଗାମି। We are, ତାପରେ not, not, ତାପରେ ଭର୍ବର ଫାର୍ଷ୍ଟ ଫର୍ମ ସାଙ୍ଗେ ଆଇଏନଜି, ଡ୍ୟାନ୍ସିଂ, ସରଲା, ଡ୍ୟାନ୍ସିଂ। ତ we are not dancing, ଆମେ ନି ନାଚବାର, ସରଲା, ଆମେ ନି ନାଚବାର। ତାପରେ ମୁଇଁ କ୍ରିକେଟ ନାଇଁ ଖେଲବାର, ବୋଇଲେ ମୁଇଁ କ୍ରିକେଟ ନାଇଁ ଖେଲବାର। ଆକ୍ସନ ଅଛି ନା, ମୁଇଁ କ୍ରିକେଟ ଖେଲଛେ? ନାଇଁ, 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 ମୁଇଁ କ୍ରିକେଟ ନାଇଁ ଖେଲବାର। ତ ମୁଇଁ କ୍ରିକେଟ ନାଇଁ ଖେଲବାର। କିଛି କଥା ନାଇଁ ସେ, ମୁଇଁ ହେଲା ସବଜେକ୍ଟ, ବୋଇଲେ I, I ସାଙ୍ଗେ କାହାକେ ଲଗାମା? I ସାଙ୍ଗେ ଏମ୍ କେ ଲଗାମା। I M, ତାପରେ is, M, M ଲଗାମା, ତାପରେ not, I am not। ତାପରେ ଖେଲବାରଟା କାଣା? ମୁଇଁ କ୍ରିକେଟ ନାଇଁ ଖେଲବାର। ତ ଖେଲବାରଟା ତାର କାମ, ତ ଭର୍ବର ଫାର୍ଷ୍ଟ ଫର୍ମ କାଣା? I am not play, I am not play, ତାପରେ ଆଇଏନଜି, ପ୍ଲେ ଭର୍ବର ଫାର୍ଷ୍ଟ ଫର୍ମ ହେଲା କି ନି? ତ ING, ING, I am not playing କାଣା? କ୍ରିକେଟ। ମୁଇଁ କ୍ରିକେଟ ନାଇଁ ଖେଲବାର। I am not playing cricket, ସରଲା। ତାପରେ ଦେଖ, ତୁମେ ନାଇଁ ନାଚବାର, ତୁମେ ନି ନାଚବାର। ତ ତୁମେ ହେଲା ସବଜେକ୍ଟ କାଣା? You, subject ପହଲା, ତ you, ଇଟା ଦେଖ ଇଏ। You, you are, you are, you ସାଙ୍ଗେ ଆର୍ ଲଗାମା, you are, ତାପରେ not, you are not, dance ସାଙ୍ଗେ ଡ୍ୟାନ୍ସିଂ, you are ସାଙ୍ଗେ not ସାଙ୍ଗେ ଡ୍ୟାନ୍ସିଂ। ତ ଆରାମସେ ତୁମେ ଜାନି ପାରୁଥିବ, ସାୟଦ ଇ ତଲଟା ନି ଦିଶୁଥିବା, ଇ ତଲଟାକେ ଇନେ ଲେଖି ଦଉଛେ। ତୁମେ ନେଇ ନାଚବାର୍। ୟୁ, ସବଜେକ୍ଟ ହେଲା ୟୁ, ତ ୟୁ, ଇ 5 ନମ୍ବରଟାକେ ଇନେ ଲେଖିଦେଇଛେଁ। ୟୁ ଆର୍, ୟୁ ସାଙ୍ଗେ ଆର୍ ଲଗାନି, you are not dancing, ସରଲା। ତୁମେ ନି ନାଚବାର୍। ଯେହେତୁ ଇ ତଲଟା ନି ଦିଶୁଥିବା, ସେଥିଲାଗି ଇଟାକେ ଉପରେ ମୁଇଁ ଲେଖିଦେନି, you are not dancing। Subject ହେଲା you, is, am, ଆର୍ ଭିତରୁ ଆର୍ ଲଗାନି, ୟୁ ଅଛେ ବୋଲି ଆର୍ ଲଗାନି, ତାପରେ not, ତାପରେ ଭର୍ବର ଫାର୍ଷ୍ଟ ଫର୍ମର ing, dancing plus objective କେନେ ଯେ ନି, ଅବଜେକ୍ଟିଭ ନି ନଇଦି, ହେଲେ you are not dancing। ତ ଏବେ ଆସ ଆମେ ଦେଖମା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ଇଣ୍ଟରୋଗେଟିଭ ସେଣ୍ଟେନ୍ସ ଦେଖମା। I ମାନେ ଇଣ୍ଟରୋଗେଟିଭ ହେଲା, ଇଣ୍ଟରୋଗେଟିଭ ବୋଲେ କ୍ୱେଶ୍ଚିନ୍ ପଚରାବାଟା। ତ ତୁମେ କେନ୍ ଦେଖ, ପ୍ଲେୟାର ମାନେ ଥିବେ, ତୁମେ ଖେଲୁଛ କେଁ? ହଁ, ନାଇଁ। ତୁମେ ଯେନେ ହଁ ଆର୍ ନାଇଁରେ ଆନ୍ସର ଦେଇ ପାରବ, ସେ ଜାଗାରେ ହେଲ୍ପିଂ ଭର୍ବକେ ପହଲା ଉଠାବ। ହେଲ୍ପିଂ ଭର୍ବକେ ପହଲା ଉଠାବ। ଯେନେ ତୁମେ ହଁ ଆର୍ ନାଇଁରେ ଆନ୍ସର ଦେଇ ନାଇଁ ପାର, ସେ ଜାଗାରେ ତୁମେ WH family ଲଗାବ। ତ ଦେଖ, ତ ଇଣ୍ଟରୋଗେଟିଭର ରୁଲ ହଉଛେ, ମାନେ ଇଣ୍ଟରୋଗେଟିଭ ବୋଲେ କ୍ୱେଶ୍ଚିନ୍ ମାର୍କ ହେଲା। ତ କ୍ୱେଶ୍ଚିନ୍ ମାର୍କର ରୁଲ ହଉଛେ ପହଲା WH family. ଯଦି ତୁମେ ହଁ ଆର୍ ନାଇଁରେ ଆନ୍ସର ଦେଇ ପାରବ, ତ ତୁମେ is, am, are helping verb ଲଗାବ, ନି ହେଲେ WH କେ। ଯଦି ହଁ ଆର୍ ନାଇଁରେ ଆନ୍ସର ଦେଇ ନି ପାର, WH କେ ତୁମେ ଲଗାବ। ତ WH ପହଲା, ତାପରେ is, am, ଆର୍ ଭିତରୁ ଗୁଟେକେ ଲଗାବ, ତାପରେ ପ୍ଲସ୍, ତାପରେ ସବଜେକ୍ଟ ଲଗାବ, ଆର୍ not. Not ବୋଲେ ଯଦି ସେଣ୍ଟେନ୍ସ ନେଗେଟିଭ ଥିବା, ତ ସେଣ୍ଟେନ୍ସ ଯଦି ନେଗେଟିଭ ଥିବା ତ not ଲଗାବ, ଆର୍ ଯଦି ନାଇଁ ଥିବା ବୋଲେ ନି ଲଗାବ। ତାପରେ ଭର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ing, ଯେନ୍ଟା ଆମେ କରିଥିନା, ଗୋ ଅଛେ ବୋଲେ ଗୋଇଂ, ତ ପ୍ଲସ୍ ଅବଜେକ୍ଟିଭ, ଲାଷ୍ଟକେ ଅବଜେକ୍ଟିଭ। ଦେଖ, କାଣା ତୁମେ ଖେଲୁଛ କେଁ? ଓ, କାଣା ତୁମେ ଖେଲୁଛ କେଁ ହୋ? ନି କହୁଛ କେଁ? କାଣା ତୁମେ ଖେଲୁଛ କେଁ ହୋ? ତ କାଁ କରବ? ତୁମେ ଆନ୍ସର ଦେଇ ପାରବ। ତ କାଣା ତୁମେ ଖେଲୁଛ କେଁ ହୋ ବୋଲେ ଆମେ କହୁଛୁ ନି, ଭଲସେ ଧ୍ୟାନ ଦିଅ। ତୁମେ କାଣା ଖେଲୁଛ କେଁ ହୋ? ତ କାଣା ହବ? ହଁ, ଖେଲୁଛେଁ ମୁଇଁ। ନାଇଁ, ନି ଖେଲବାର୍ ମୁଇଁ। ତ ହଁ ଆର୍ ନାଇଁ ଆନ୍ସର ଦେଇ ପାରନି। ତ ସିଧା କାଁ କରବ? ହେଲ୍ପିଂ ଭର୍ବ ଉଠାବ। ତ କାଣା ତୁମେ ଖେଲୁଛ କେଁ? ବୋଲେ କାଣା ହୋ ତୁମେ ଖେଲୁଛ କେଁ ହୋ? ନି ବୋଲସୁ କେଁ? କେଁ ହୋ? ଆମେ ହୋ ବୋଲସୁ, ଅବଭିୟସଲି ଆମର ସମ୍ବଲପୁରୀ ଭାଷାରେ। ତ କାଣା ତୁମେ ଖେଲୁଛ କେଁ ହୋ? ତ କାଁ କରବ? କାଣା ତୁମେ ଖେଲୁଛ କେଁ ହୋ? ତ କାହାକେ ଉଠାବ? Is, M, ଆର୍, ଆର୍ କେ ଉଠାବ। ତୁମେକେ ଆର୍ ଲଗାସି ନି। ତ WH ନି ନା ହଁ ଆର୍ ନାଇଁରେ ଆନ୍ସର ଦେଇ ପାରମା କି ନି? ହଁ ଆର୍ ନାଇଁରେ ଆନ୍ସର ଦେଇ ପାରମା। ସେଥିଲାଗି WH ଆମେ ନି ଲଗାଉଁ। ତ କାଣା ଲଗାମା? ଆର୍ କେ ଉଠାମା ପହଲା। Are you, ଆର୍ କାଣା? ଆର୍ ଲଗାନି, ତାପରେ you, subject କାଣା? ୟୁ କି ନି? ତ are you, ଦେଖ, are you, ଇନେ ନଟ୍ ର କିଛି ନାଇଁ ନ, ନାଇଁ। କାଣା ତୁମେ ନାଇଁ ଖେଲବାର୍ କେଁ ଅଛେ କେଁ? ନାଇଁ ନ। ତ not କେ ନି ଲଗାଉଁ। ତ are you not କର୍ମା କେଁ? ନି କରୁ। କାଁ ଲାଗି? Not ର ୱାର୍ଡ ନାଇଁ ନ, ନାଇଁ ର ୱାର୍ଡ ନାଇଁ ନ। ତ are you playing, play, ଖେଲବାଟା କାଣା? ଖେଲବାଟା ହଉଛେ ପ୍ଲେ। ତ ପ୍ଲେଇଂ, are you playing, ତୁମେ ଖେଲୁଛ କେଁ? ବାସ୍, ସରଲା, question mark. Are you playing? ତ ହେଲ୍ପିଂ ଭର୍ବ ପହଲା ଉଠାନି। ତାପରେ ଦେଖ, ତୁମେ କାଣା ଖେଲୁଛ ହୋ? ତୁମେ କାଣା ଖେଲୁଛ ହୋ? ତ ଇନେ ଭଲସେ ବୁଝ, ଇଟା ଇଟା ତୁମକେ ସମାନ ଲାଗୁଥିବା, ବାକି ସମାନ ନାଇଁ ସେ। ତୁମେ କାଣା ଖେଲୁଛ ହୋ ବୋଲବ, ତୁମେ କାଣା ଖେଲୁଛ ହୋ? ତୁମେ ବୋଲବ, ହଁ। ଆନ୍ସର ହେଲା କେଁ? ନାଇଁ। ତୁମେ ବୋଲବ, କାଣା ଖେଲୁଛ ହୋ? ନାଇଁ। କାଣା ହେଲା? ନାଇଁ। ତ ତୁମକେ ଇନେ 2 ନମ୍ବର ଦେଖ, ତୁମକେ ଏକ୍ଜାକ୍ଟଲି କହବାର୍ ଲାଗି ପଡ଼ବା ଯେ ତୁମେ କାଣା ଖେଲୁଛ। ମୁଇଁ ଫୁଟବଲ ଖେଲୁଛେଁ, ମୁଇଁ ନାଚୁଛେଁ, କି ମୁଇଁ ଏନ୍ତା ସେ ସତରଞ୍ଜ ଖେଲୁଛେଁ। ସତରଞ୍ଜ ବେଲେ ସେଟା ସତରଞ୍ଜ, ପାସା ନାଇଁ ବୋଲସନ୍ କେଁ, ସେନ୍ତାଟା ସତରଞ୍ଜ। ତ ତୁମେ କାଣା ଖେଲୁଛ ବେଲେ ତୁମକେ ଏକ୍ଜାକ୍ଟଲି କହବାର୍ ଲାଗି ପଡ଼ବା ଯେ ତୁମେ କାଣା ଖେଲୁଛ। ତ କାଣା ବୋଲବ ତୁମେ? ପହଲା WH ଲଗାବ, ତୁମେ ହଁ ଆର୍ ନାଇଁରେ ଆନ୍ସର ଦେଇ ନି ପାର, ତ WH family ପହଲା ଉଠାବ, ତ କାଣା ହବା? What, what, ତାପରେ କାଣା? ତୁମେ କାଣା? ଆର୍, what are you, ଆର୍ ଅଛେ, ଆର୍ ଲଗାନି, ତାପରେ subject you, what are you, କାଣା ଖେଲୁଛ? ପ୍ଲେଇଂ। ଭର୍ବର ଫାର୍ଷ୍ଟ ଫର୍ମ ପ୍ଲେ, ଆର୍ ing ଲଗାମି, ପ୍ଲେଇଂ। क्या बात! What are you playing? ତୁମେ କାଣା ଖେଲୁଛ? ତୁମେ କାଣା ଖେଲୁଛ ହୋ? ଆମର ସମ୍ବଲପୁରୀ ଭାଷାରେ ତୁମେ କାଣା ଖେଲୁଛ ହୋ ବୋଲିଦେସୁଁ। ତ ତୁମେ କାଣା ଖେଲୁଛ ହୋ କରିପାରମା। ତ ଦେଖ, ଆଉ ଗୁଟେ ସେଣ୍ଟେନ୍ସ ଧ୍ୟାନ ଦିଅ। କାଣା ତୁଲା ଘରକେ ଯାଉଛେ କେଁ? କାଣା ହୋ, ତୁଲା ଘରକେ ଯାଉଛେ କେଁ ହୋ? ତୁଲା ଘରକେ ଯାଉଛେ କେଁ? କାଁ ବୋଲବ ସିଧା? ତ ପହଲା କାହାକେ ଉଠାବ? ଯେନ୍ଟା ହଁ ଆର୍ ନାଇଁରେ ଆନ୍ସର ଦେଇ ପାରବ କି ନି? କାଣା ତୁଲା ଘରକେ ଯାଉଛେ? ହଁ, ଯାଉଛେ। ନାଇଁ, ନାଇଁ, ନାଇଁ ଯିବା। ତ ହଁ ଆର୍ ନାଇଁରେ ଆନ୍ସର ଦେଇ ପାରମା। WH ର ଜରୁରତ ନାଇଁ। ତ କାଁ କର୍ମା? ତୁଲା କାଣା? ତ ତୁଲା କାଁ କର୍ମା? ତୁଲା ହଉଛେ ଥାର୍ଡ ପର୍ସନ, ତ କାହାକେ ଉଠାମା? ଆର୍ ଲଗାମା କି ଏମ୍ ଲଗାମା କି ଇଜ୍ ଲଗାମା? Is କେ ଆନମା। ତ କାଁ ହବ? Is, is ପରେ ସବଜେକ୍ଟ, is ତୁଲା, is ତୁଲା, ସଦାବେଲେ ନା ଲାଗଲା ବେଲେ କ୍ୟାପିଟାଲ, T ଟା କ୍ୟାପିଟାଲ, is ତୁଲା, ତାପରେ ଘରକେ କି ନି, ତ କେନକେ ଯାଉଛେ, ଯୋ ଯିବାଟା ତାର କାମ, ତ ଘରକେ ଯାଉଛେ, ତ ତାର ସବଜେକ୍ଟ ପ୍ଲସ୍ not, not ର କୌଣସି ଚର୍ଚ୍ଚା ନାଇଁ ନ, ତାର ଭର୍ବର ଫାର୍ଷ୍ଟ ଫର୍ମ କାଣା? ଯିବାଟା, ତ ତୁଲା, is ତୁଲା ଗୋ, ଗୋ ସାଙ୍ଗେ ing, is Tula going home? ଇଟା କ୍ୱେଶ୍ଚିନ୍ ମାର୍କ। କାଣା ତୁଲା ଘରକେ ଯାଉଛେ କେଁ? Is Tula going home? Is Tula going home? ତାପରେ ଦେଖ, ତୁମେ କାଣା ଭାବୁଛ ହୋ? ତୁମେ କାଣା ଭାବୁଛ ହୋ? ତ ତୁମେ କାଣା ଭାବୁଛ ବୋଲେ? ହଁ, ନାଇଁ, ବଢ଼ିଆ ଶୁଭୁଛେ। କାଣା ଭାବୁଛ ଯେ କହବାର୍ ଲାଗି ପଡ଼ବା। ନାଇଁ, ମୁଇଁ କ୍ରିକେଟ ଖେଲବାର୍ ଲାଗି ଭାବୁଛେଁ। ଭାବୁଛ କି ହେନ୍ତା? ନାଇଁ, ମୁଇଁ ସେ ବଢ଼ିଆ ଦିଶୁଛେ ତାକେ ଭାବୁଛେଁ। ଏନ୍ତା ପ୍ରକାରଟା। ତ ତୁମେ କାଣା ଭାବୁଛ? ଏକ୍ଜାକ୍ଟଲି କହବାର୍ ଲାଗି ପଡ଼ବା ଯେ ତୁମେ କାଣା ଭାବୁଛ, ତୁମେ କାଣା ଭାବୁଛ। ତ କାଁ କରବ? ହଁ ଆର୍ ନାଇଁ ଆନ୍ସର ଦେଇ ନି ପାର, WH କେ ଉଠାବ। ତ ତୁମେ କାଣା ଭାବୁଛ ହୋ? ତ କାଁ କରବ? WH କେ ପହଲା ଉଠାବ। ହ୍ୱାଟ, ହ୍ୱାଟ, ତାପରେ କାଣା? ତୁମେ କି ନି? ତ ତୁମେ କାଣା? ଆର୍, what are you? ଆର୍ ତ you, subject କାଣା? You, ତୁମେ, ସବଜେକ୍ଟ ତୁମେ। ତ what are you, what are you? ତାପରେ ଭାବବାଟା କାଣା? ଭାବୁଛେ ଏଟା ଥିଙ୍କ, ଥିଙ୍କ ବୋଲେ ଭାବବାଟା ନି? ତ ଥିଙ୍କ ସାଙ୍ଗେ କାଣା? ଥିଙ୍କିଂ, ING form କି ନି? ତ ଫାର୍ଷ୍ଟ ଫର୍ମ ହେଲା ଥିଙ୍କ ଆର୍ thinking. What are you thinking? ସରଲା। ତ ଏନ୍ତା ଲେଖା ଯାସି। ତାପରେ not ସାଙ୍ଗେ ଦେଖ, ନଟ୍ ର ତ କୌଣସିଟା ନାଇଁ ଲେଖି, ତ ମୁଇଁ ଗୁଟେ ଲେଖି ଦଉଛେ ମୋର୍ ମାନେ। କାଣା ତୁମେ ନି ଖେଲବାର୍ କେଁ ହୋ? କାଣା ତୁମେ, ଇନେ ଧରି ନିଅ, ନାଇଁ ଖେଲବାର୍ କେଁ ହୋ? ନାଇଁ ଲଗେଇଦେମି। କାଣା ତୁମେ ନାଇଁ ଖେଲବାର୍ କେଁ ହୋ? କାଣା ତୁମେ ନାଇଁ ଖେଲବାର୍ କେଁ ହୋ? ଗୁଟେ ନେଗେଟିଭ ସେଣ୍ଟେନ୍ସ। ତ ତୁମେ ଏନ୍ତା ବୁଝ, କାଣା ତୁମେ ନାଇଁ ଖେଲବାର୍ କେଁ ହୋ? ତ ଇଟା ଉଠାବ ଏନ୍ତା, ଇଟା ଭଲସେ ଦେଖ। ତ କାଣା ତୁମେ ନାଇଁ ଖେଲବାର୍ କେଁ ହୋ? ତ କିଛି କଥା ନାଇଁ ସେ। Are you not playing? ସରଲା। Are you not playing? କାଣା ତୁମେ ନାଇଁ ଖେଲବାର୍ କେଁ? Are you not playing? ତୁମେ କାଣା ନାଇଁ ଖେଲବାର୍ କେଁ? ତ are you not playing? Are you not ହେଲା କି ନି? ଆର୍, ତାପରେ ସବଜେକ୍ଟ, ତାପରେ not. ତ ଯଦି ବି ନାଇଁ ର ୱାର୍ଡ ଯଦି ଏଇଟା ଆସବା ନେଗେଟିଭ, ତ are you not playing? Are you not playing? ତୁମେ ନାଇଁ ଖେଲବାର୍ କେଁ ହୋ? ସରଲା। ତ ତୁମେ ଏନ୍ତା ଆରାମ ସେ ବନେଇ। ତ ଆମେ ଇ ଭିଡିଓରେ ଜାନନା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ, ଅଫର୍ମେଟିଭ ଦେଖନା, ନେଗେଟିଭ ଦେଖନା, ଇଣ୍ଟରୋଗେଟିଭ ଦେଖନା। ତ କିଛି ନାଇଁ, ସେ କାମ ଯେନ୍ଟା ଚାଲୁଛେ ସେଟା ହଉଛେ କଣ୍ଟିନ୍ୟୁଅସ୍, ଆର୍ କିଛି ନାଇଁ। ମୁଇଁ କାଁ କରୁଛେ ତୁମକେ ପଢ଼ଉଛେ, ଦେଖ ଏନ୍ତା ଏନ୍ତା ମୁଇଁ ନାଚୁଛେ, ତ ଇଟା ହେଲା କାଣା? କଣ୍ଟିନ୍ୟୁଅସ୍ ଆକ୍ସନ ହଉଛେ କି ନି? ତ ଆକ୍ସନ ସେ ପୁରା କାମ ଚାଲୁଥିବା, ସେ ଖେଲୁଛେ, ସେ ଦୌଡ଼ୁଛେ, ଏନ୍ତାଟା ସବୁ ହଉଛେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍। ତ ଆଶା କରୁଛେ ଭିଡିଓଟା ଭଲ୍ ଲାଗିଥିବା, ଭିଡିଓଟା ବୁଝି ପାରିଥିବ। ଯଦି ବି ବୁଝି ପାରବ, ଲାଇକ୍ କର, ସେୟାର କର, କମେଣ୍ଟ କରବା ଲାଗି ନି ଭୁଲବ। ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବା ଲାଗି ତ ଟୋଟାଲି ନି ଭୁଲବ। ତାପରେ ଯେତେବେଲେ ବି ମୁଇଁ ଭିଡିଓ ଅପଲୋଡ କରମି, ତୁମେ କାଣା କି ଚ୍ୟାନେଲ୍ କେ ଯଦି ସବସ୍କ୍ରାଇବ୍ କରିଥିବ ବେଲେ ତୁମେ ତୁମର ମୋବାଇଲରେ ନୋଟିଫିକେସନ୍ ପାଇ ପାରବ। ଜୟ ହିନ୍ଦ।